ଅଛି। ଦେଖ, ଏଇଟା ଗୋଟେ ବ୍ଲଗ ବନଉଛେ। ହଁ। ଯେନ୍ଟା କି ଆମର ଦୋସ୍ତ। ହଁ। ଆରେ ବାବା! ଯେନ୍ଟା କି ବ୍ଲଗ ବନାସନ୍, ତମର ନାଁ କହିଦ ଦା। ମୋର୍ ନାଁ ପେଣ୍ଡୁ। ସରଲା ପେଣ୍ଡୁ। ପେଣ୍ଡୁ? ହଏ, ହଏ। କ୍ୟାମେରା ସାମନା, କ୍ୟାମେରା ସାମନାରେ କଲେ। ମୋର୍ ଗର୍ଲଫ୍ରେଣ୍ଡ ହେବା। ଦେଖ। କଲେଜ ଛୁଟି ହେଇଯିବ ରେ। କଲେଜ ଛୁଟି ହେଇଯିବ। ମୋର ଲାଇଫ ପାର୍ଟନର। ଆମର କଲେଜ ଛୁଟି। शाबाश बेटा। ଦେଖିନ? କଲେଜ ଛୁଟି ଦେଖ, କଲେଜ ବାଲେ ଅଛେ। Life partner, life partner. ଏଟା ସବୁ ଲାଇଫ ପାର୍ଟନର, ସବୁ ଫେକ୍ ଏଟା। ଏଟା ସବୁ ଲାଇଫ ପାର୍ଟନର, ସବୁ ଫେକ୍ ଏଟା। ये बड़ी अच्छी बात कही आप। ଖାଲି କାଣା ଦରକାର? ଦୁନିଆରେ ଖାଲି ପଇସା ଦରକାର ମୋର ଭାଇ ମାନେ। ଓନ୍ଲି ପଇସା। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ। ୱେଲକମ୍ କରୁଛେଁ ଫିର୍ ଗୋଟେ ଆମର ନୂଆ ଇଣ୍ଟରେଷ୍ଟିଂ ବ୍ଲଗ। I Hope ତମେ ମାନେ ଭଲ୍ ଥିବ, ମୁଇଁ ଭଲ୍ ଅଛେଁ। ଆଉ ଭଲ୍ ଏବେ ଅଛେଁ, ଜଷ୍ଟ ଆଗରୁ ମୁଇଁ ବିଗିଡ଼ି ଯାଇଥିଲି, କାଣା କି ବୋଲେ ତ ମତେ ଯେନ୍ତା କି ଦେଖିକି ନାହିଁ ତମେ ଦେଖି ଜାନି ପାରୁଥିବ କି ମୋର୍ ହାଲତରେ ଏବେ କାଣା ହେଇଥିଲା। ତ ଗାଇସ୍, ଆଗଲଟା ଯେହେତୁ ହେଇଛେ, ତମେ ଭାବି ପାରୁଥିବ କି ଆମର ଘରେ କାଣା ପ୍ରୋବ୍ଲେମଟା ହେଇଥିବା। ତ ଗାଇସ୍, ମୋ ବାପାର ଯେନ୍ତା କି ଡେଥ୍ ହେଇଗଲା, ମାନେ ସେ ମରିଗଲେ। ଆଉ ଏବେ ଆଜି ହଉଛେ ତାଙ୍କର ଯେନ୍ତା କି ଡେଥ୍ ହବାର୍ ସାଙ୍ଗେ ଆଜି ହଉଛେ 13 ଦିନ, 30 ଡେଜ୍। ଆଉ ଏବେ ମୁଇଁ ଆସିଛେଁ ଖେତ୍କେ, ଆଉ ମୁଇଁ କୁଆଁର ହେଇ ବସିଛେଁ ନା, ବ୍ଲଗିଂଟା ଏବେ ଯେନ୍ତା କି ଶୁରୁ କରୁଛେଁ। ତ 15-20 ଦିନ ହେଇଗଲା, 20 ଦିନ ତ ନାଇଁ ହୁଏ, ଆଜ୍ 13 ମାନେ 15-16 ଦିନ ଖଣ୍ଡେ ହେବା ଯେନ୍ତା କି ମୋ ଚ୍ୟାନେଲରେ ଯେନ୍ତା କି ଭିଡ଼ିଓ ମାନେ ନାଇଁ ଆସବାର୍। କାଣା କି ବୋଲେ ଯେହେତୁ ପ୍ରୋବ୍ଲେମଟା ହେଇଯାଇଥିଲା, ତ ଅଚାନକ ଯେନ୍ତା କି ମାନେ ଡାଇରେକ୍ଟଲି ଯେନ୍ତା କି ବାପାର ଡେଥ୍ ହେଇଗଲେ, ତ ମୁଇଁ ନାଇଁ ଥି, ମାମୁଁ ଘରକେ ଯାଇଥିନି, ଆଉ ଇନେ ଏନ୍ତା ହେଲା ଡେଥ୍, ତାପରେ ଆଲାକେ ଟିକେ ଦିହ ଖରାପ ହେଇଗଲା। ଆଉ ମେଡିକାଲ ନେଲାକେ, ମେଡିକାଲ ନେଲେ ବାଟରେ ତାଙ୍କର ଡେଥ୍ ହେଇଗଲା। ତ ସେଥିର୍ଲାଗି ଟେନସନ୍ ପ୍ରୋବ୍ଲେମ୍ ଆଉ ହେଇଗଲା। ତାପରେ ଏନ୍ତା ତାକର୍ କାମ୍ ଯେତେ ହେଇଗଲା, ତାକର୍ ଶୁଦ୍ଧ କ୍ରିୟାଟା ଯେନ୍ତା କି କାଲି ହେଇଗଲା, କାଲି ସରି, ପରଦିନ ହେଇଗଲା ଖତମ୍, 11-12 ଦିନରେ। ଆଉ ଆଜି ହଉଛେ 13 ନମ୍ବର ଡେଜ୍। ଆଉ ମୁଇଁ ଏବେ ଖେତ୍କେ ଆସିଛେଁ, କାଁ କାଣି ବୋଲେ ଖେତ୍ରେ ଆଜି ଯେନ୍ତା ଜିମ୍ମେଦାରୀ, ତ ଯେନ୍ତା କି ଆମେ ତିନ୍ ଭାଇ, ତିନ୍ ଭାଇର ସବକରିନୁ ମୁଇଁ ସାନ୍ଟା, ଆଉ ମନେ ଯେନ୍ତା କି ଜିମ୍ମେଦାରୀଟା ପଡ଼ିଯାଇଛେ। ତ ମୁଇଁ ଜିମ୍ମେଦାରୀ ଲିଭାବାକେ ପଡ଼ବା, କାଣା ବୋଲେ ଫ୍ୟାମିଲି ରିସ୍କ ଏବେ ମୋର୍ ହାତରେ ରହେଲା। କାଣା ବୋଲେ ଭାଇମାନେ ଅଛନ୍, ଭାଇମାନେ ରିସ୍କ ମାନେ ସାଥ୍ ଦେସନ୍, ବଟ୍ ବଡ଼ ରିସ୍କ ଏବେ ଯେନ୍ତା କି ମୋର୍ ହାତରେ ରହେଲା ବୋଲେ ସବକନୁ ଯେନ୍ତି ଘରର୍ ସାନ୍ ସବୁ ରିସ୍କ ମତେ ବୁଝବାକେ ପଡୁଛେ। ତ ଏବେ ଭାଇଟା ନାଇନ, ତ ଯେହେତୁ ଆମର ଯେନ୍ତା କି ଖାନଦାନ ହିସାବ ଯେନ୍ତା ଜାତି କହେସନ୍, ତ ସେ କାମରେ ଲାଗିଛେ, ମାନେ ସେ ଉହ୍ନିଆ କାମରେ ଲାଗସି ଏନ୍ତା କାମରେ। ଆଉ ମୁଇଁ ଭାଇଟା ଯେନ୍ତା କି ମୁଇଁ ଜାଣା କହେସି ତାଣା ଏନ୍ତା ସାଥ୍ ଦେଇ ଲାଗସି। ସେ ତାର ନଲେଜ ଟିକେ ଦିମାଗ ଟିକେ କମ୍, ତ ସେ ମୁଇଁ ଯେନ୍ତା କହେଲେ ସେନ୍ତା କରସି, ତାମାନେ ଟିକେ ଦିମାଗ ଖଟେଇକିନା କିଛି କାମଟା କରି ନାଇଁ ପାରେ। ସେଥିର୍ଲାଗି ଏବେ ଆମେ କାଣା ଉଷୋ ମାରୁଥିନୁ ଧାନ୍କେ, ଆମର୍ ଧାନ୍ଟା ହେଇଗଲାନ। ଧାନ୍ ଯେନ୍ତା କି ଫାର୍ଷ୍ଟ ସାର୍ ମାରିକିନା ଏବେ ଡବଲ ସାର୍ ମାରନୁ, ୟୁରିଆ ସାର୍ ମାରବା ହେନ୍ତା 3-4 ଦିନ ଖଣ୍ଡେ ହେଇଗଲାନ, ଆଉ ଅଛେ ତାହେଲେ ଛୋଟେ ଛୋଟେ ଧାନ୍ ଗୁଟେ ମାରିଛୁଁ, ବଡ଼ ବଡ଼ ଧାନ୍ ଗୁଟେ ନାଇଁ ମାରବାର୍ ତାଲ୍। ଏବେ ଉଷୋ ମାରିଥିନୁ, ତ ଉଷୋ ଉଷା ମାରି ସାରିଲୁନ, ଉଷୋ ମାରିକିନା ଏବେ ଆସିଛେଁ, ଚୁଆଁ ଖୁଡ଼ି ଯେନ୍ତା କି ବସିଛେଁ, କାଣା ବୋଲେ ଟାଇମ୍ ତ ମୁଇଁ ଦେଖି ଦଉଛେଁ, ଟାଇମ୍ଟା ଏବେ ହେଇଗଲାନ, ଟାଇମ୍ଟା ଦେଖିନିଅ, ଟାଇମ୍ଟା ଏବେ ହେଇଗଲାନ 10ଟା 59, ମାନେ ଏବେ ହେଇଗଲା 11 ବାଜିଗଲାନ। ଓ କାଣା କି ବୋଲେ ଏବେ ଗାଇସ୍ ମୋର୍ କଲେଜ ଥିଲା, କଲେଜ ଯଦି କଲେଜ ଗନି ବୋଲେ ଇଆଡ଼େ କାମ୍ ବହୁତଟେ ରହିଯାଉଛେ, ତ କଲେଜ ମତେ ଏଭ୍ରିଡେ ଆଗର୍ ଏନ୍ତା ଯିବାକେ ହେତେ ଇଣ୍ଟରେଷ୍ଟ ନାଇଁ ଲାଗେନ, କାଣା ବୋଲେ କାମ୍ ଧନ୍ଦାରେ ରହିଯିବା, ଡେଲି ବି ଯାଇ ବି ନାଇଁ ପାରେନ। ଆଉ ସେଥିର୍ଲାଗି ମୁଇଁ କଲେଜ ଏନ୍ତା କେନ୍ ଦିନ କେନ୍ତା ଯିମି କେନ୍ତା, ଏକ୍ଜାମ୍ ବି ଫାର୍ଷ୍ଟ ଇୟର୍ ଯେନ୍ତା ଖତମ୍ ହେଇଗଲା, ତ ଯେନ୍ତା କି ଡେଥ୍ ହେଇଥିଲେ, ଡେଥ୍ ହେଇକରି 4 ଦିନ କି 5 ଦିନ ହେଲା, ତାପରେ ଆମର ଫାର୍ଷ୍ଟ ଇୟର୍ ଏକ୍ଜାମ୍ ଯେନ୍ତା କି ବୋର୍ଡ଼ ଏକ୍ଜାମ୍ ଷ୍ଟାର୍ଟ ହେଇଗଲା, ତ ସେଟା ବି ମୁଇଁ ଏନ୍ତା କି ଦେଇ ନାଇଁ ପାରଲି। ଓ ତ କାଁ କର୍ମା ସେ ଛାଡ଼, ତ ଦେଖମା ସେକେଣ୍ଡ ଇୟର୍ରେ କାଣା ହଉଛେ। ସେକେଣ୍ଡ ଇୟର୍ କଥା ମୁଇଁ ବି କହି ନି ପାରେ, ତ ଆଗର୍ କଥା ମୁଇଁ ହେଲେ କହିପାରମି କାଣା ହେବା କାଣା ନି। ପଢ଼ି ଯିମି ନେଇ ବି ଯାଇପାରେ, ଜିମ୍ମେଦାରୀ ବହୁତଟେ ଅଛେ। ଚାଷବାସ ଯେହେତୁ ବହୁତଟେ କରାହେଇଛେ ଆମର୍ଟା ଇନ, ବହୁତ ପୁରା ଏନ୍ତା ମିନିମମ୍ 8-10 ଏକରଟେ ହେଇଛେ ଚାଷ। ଭାଇଟା ସେନେ ଅଛେ, ମାନେ ଏନ୍ତା ମୁଇଁ ଏବେ ସାତ୍, ଆଉ ଏବେ ମୋ ନାନା ଘରର୍ ପିଲାଟେ ଅଛେ, ଯେନ୍ତା କି ମୋ ଭାଇ ହେବା। ତ ସେ ଆଉ ମୁଇଁ ଯେନ୍ତା କି ଉଷୋ ମାରୁଥିନୁ, ମାନେ ଏକଲା ଜଣେ ମାରଲେ ଟିକେ ବୋରିଂ ଲାଗ୍ସି, ବୋରିଂ, ଆଉ ଏକଲା ଜଣେ ମାରଲେ ବି ସରେ ନି ହୁଏ, ତ ଉଷୋ ଝିଟ୍ଲେ। ତ ସେଥିଲାଗି ଭାଇ ଆଉ ମୁଇଁ ଏବେ ମାରୁଥିନୁ ଦୁଇଟା ଢୋଲ୍। ଆଉ ମୁଇଁ ଏବେ ଖେତ୍ରେ ଅଛେଁ ଚୁଆଁରେ, ଆମ ଚୁଆଁ ମାନେ ତ ପୁରା ଫୁଲ୍ ଫୁଲ୍ ହେଇଯାଇଛେ, ଯେହେତୁ ଡାଲୁ ହେତୁ। ତ ଆମ କୁବି ବାରିଟା ମାନେ ପୁରା ଖତମ୍ ହେଇଗଲାନ, ମୁଇଁ ତମକୁ ଦେଖେଇ ଦଉଛେଁ। ତ ଦେଖିନ ଯେନ୍ତା କି ସେନେ ଉଷୋ ଢୋଲ୍ଟା ଅଛେ, ଉଷୋ ଢୋଲ୍ ଦୁଇଟା। ମୁଇଁ ଧରିଥିନି ପଥର କଲର୍, ମାନେ ଗ୍ରୀନ୍ କଲର୍ ଥିଲା, ସେ ହାଫ୍ ରେଡ୍, ନ୍ୟାଚୁରାଲ୍ର ରେଡ୍, ମାନେ ହଳଦିଆ କଲର୍, ହଳଦିଆ ଟିକେ ଟିକେ ଅଛେ, ହଳଦିଆ ବି ନାଇଁ କି ରେଡ୍ ବି ନାଇଁ, ହେନ୍ତା ନ୍ୟାଚୁରାଲ୍ ଅଛେ। ଆଉ ଏଟା ଦେଖ କୁଆଁ, ଏଟା ତ ଭାଇର ମୋବାଇଲ୍। ସେ ଦେଖ ଏବେ ଉଷୋ ମାରିକି ନେଲା। ମୁଇଁ ଆଗ ଜଲ୍ଦି ସରେଇ ଦେନି, କାଁ ହେଲେ ଗୁଟେ ଟିକେ ସ୍ଲୋ ବାହାରୁଛେ, ଗୁଟେ ଟିକେ ସ୍ପିଡ୍ ବାହାରୁଛେ। ତ ସେଥିର୍ଲାଗି ମୋରଟା ସ୍ପିଡ୍ ବାହାରିଛି, ଜଲ୍ଦି ସରେଇ ଦେନି। ଭାଇଟା ଏବେ ଅଛେ ଧୁଇ ଅଛେ। ଆଉ ଖେତ୍ର ଚାଷବାସ ବୋଲେ ଏବେ ଏଟା ଦେଖିନିଅ, ହେଟା ଅଛେ ତିନ୍ ପଟି କହେସନ୍, ପଟି ଯେନ୍ତା କି ହେଟା ଇଏ ଟମାଟୋ, କୋବି ତ ସରବାକେ ହେଲାନ, ଡେଥ୍ ହେତୁ ଏ ନି ସରବା। ସେଟା ଡେଥ୍ ଜାଗା ଯେନ୍ତା କି ଦେଖିନ, ସେଦିନ ଯେନ୍ ଶୁଦ୍ଧକ୍ରିୟା କରାଯାଇଛେ ସେ ଜଙ୍ଗଲ ଠାନେ, ସେନେ ଯେନ୍ତା କି ବାପାର ଶୁଦ୍ଧକ୍ରିୟାଟା କରାଗଲା, ମାନେ ବଡିଟା ସେନେ ଯେନ୍ତା କି ଜଳାଗଲା। ଆଉ ଏଇଟା କରେଲା ଏନେ ଜଗା ହେଇଛେ, ଦେଖିନିଅ କରେଲା କୁରଲି। ଆଉ ଏବେ ଅଛେଁ। ତ ଇନେ କିଛି ଗାଇସ୍, ମୁଇଁ ଯେହେତୁ ବହୁତ ଦିନ ହେଲା ବ୍ଲଗ୍ଟା ନି ଆସିଥି, ତ ସେଥିର୍ଲାଗି ମତେ କହବାର୍ ଲାଗି ପଡୁଛେ। ଆଜି ଏଟା ବ୍ଲଗ୍ ଯେନ୍ତା କି ବନଉଛେଁ, ତ ଗାଇସ୍, ପ୍ୟାର ସପୋର୍ଟ ଦିଅ। ଯେନ୍ତା କି ମୋର୍ ସବସ୍କ୍ରାଇବର ଅଛନ୍ ମିନିମମ୍ 436 ଖଣ୍ଡେ ଅଛନ୍। ଏବେ ଜଷ୍ଟ ଦେଖିଥିଲି, ହଁ, 436 ଅଛନ୍ ସବସ୍କ୍ରାଇବର। ତ ତମର୍ ପ୍ୟାର ସପୋର୍ଟ ମୁଇଁ କିଛି ଆଗକେ ଯାଇ ପାରମି। ଆଉ ଗାଇସ୍, ଆଉ କିଛି ଏନ୍ତା ଆସ୍ତେ ଆସ୍ତେ ମୁଇଁ ବ୍ଲଗିଂଟା ଯେନ୍ତା କି ଏଭ୍ରିଡେ ଆନବାର୍ ଲାଗି ଚେଷ୍ଟା କରମି। ମିନି ବ୍ଲଗ୍ ତ ହେତେ ଆସି ନି ପାରେ, ବଟ୍ ଲଙ୍ଗ୍ ବ୍ଲଗ୍ ଆବାରଟା ଦେଖମା, ଟ୍ରାଏ କରମା। ଆଉ ଲଙ୍ଗ୍ ବ୍ଲଗ୍ ଡେଲି ଆବା, ଖାଲି ପ୍ୟାର ସପୋର୍ଟ ଦିଅ। ଆଉ ଚ୍ୟାନେଲ୍ରେ ନୂଆ ତ ସବସ୍କ୍ରାଇବ୍ କରି ପକ ପ୍ଲିଜ୍, କାଣା କି ବୋଲେ ମୋର୍ ୟୁଟ୍ୟୁବ୍ ଫ୍ୟାମିଲିରେ ଯୁଡ଼ି ରହ। ତ ମତେ ଟିକେ ଖୁସି ଲାଗ୍ବା, କାଣା ବୋଲେ ଯେତେ ବି ହଉ ସବସ୍କ୍ରାଇବ୍ ଟିକେ ଦେଖିନା ଗୁଟେ ଭଲ୍ ଲାଗ୍ସି। ପଇସା ମିଲୁ କି ନି ମିଲୁ, ସବସ୍କ୍ରାଇବ୍ ଦେଖିକି ବହୁତ ଗୁଟେ ଇଣ୍ଟରେଷ୍ଟ ଲାଗ୍ସି। ସେଥିର୍ଲାଗି ମୁଇଁ ବ୍ଲଗ୍ଟା ଯେନ୍ତା କି ବନଉଛେଁ। ଆଉ ସୋ ଏବେ ଆମେ ଏଟା ଧୁଇ ଧୁଆ ହେସୁନ, କାଣା ବୋଲେ ଉଷ ମାରିଥିନି, ଦେଖିନି ମୋର୍ ପ୍ୟାଣ୍ଟ ସାର୍ଟ ପୁରା କାଦ ହେଇଯାଇଛେ, କାଦ ମାନେ ଲାଗିଛେ। ତାହେଲେ ଉଷ ମାରି ମାରି ପୁରା ହାଲତ ଖରାପ, ମୁଇଁ ବିଗିଡ଼ି ଯାଇଛେଁ। ଝାଲ ମାନେ ଦେଇଦେଲା, ଖାଇବା ନାଇଁ ଦେଲେ ବାସି ପଖାଲ। ଟାଇମ୍ ହେଲାନି ଆଡ଼େ 11:30ଟା। ତ ସେନେ ଉଷୁମ ମିଶ୍ର ହେଲା, ସବୁ ରେଡ଼ି, ବାଇକ୍ଟା ଅଛି, ବାଇକ୍ ଧରିକିରି ଏବେ ଯିମି ଖାଇ, ଖାଇ ଖୁଆ କିନା ଆଇଲେ ତାପରେ ଗାଧି ଗୁଧା କିନା ଯିମା ଆଉ ଦେଖମା କାଣା ହଉଛି। ତ ବ୍ଲଗ୍ରେ ଯୁଡ଼ି ରହି ତ କାଣା ହେବା ସବୁ ଦେଖମା। ଚ୍ୟାନେଲ୍ ନୂଆ ତ ସବସ୍କ୍ରାଇବ୍ କର। ତ ଚାଲ ଯିମୁ ଘରକେ, ଖାଇକିନା ଆସମା। ଧୁଇ ଧୁଆ ହେଇକିନା ଆମେ ଏବେ ହେଇଗନି ରେଡ଼ି। ଆଉ କୁକୁରଟା ଏନେ ଶୁଇଛେ। ତ ଧୁଇ ଧୁଆ କିନା ହେଇଗନି ରେଡ଼ି। ଦେଖ, ମୁହଁରେ ପାନି ବି ଲାଗିଛେ। ତ ବୋଲେ ସେ ବାଇକ୍ରେ ତ ଯିମୁ, ପହିଲା ପୁଛି ପୁଛା ଟିକେ ହେମା ତାହେଲେ। ଘରକେ ଯିବାର ଆଗରୁ ମୁଇଁ ଗୁରାକେ ସମେଇଦେନି, ଆଉ ଆମର ସ୍ପ୍ରେ ମେସିନ୍ଟା ମାନେ ଦେଖ ଯେନ୍ତା ରଖିଦେନି। ସ୍ପ୍ରେ ମେସିନ୍ ଯେନ୍ତା ଗୁରା ରହିଗଲା, କାଣା ବୋଲେ ଏଟା ହେତେ ଆମର ଏନ୍ତା ଏସି କ୍ୱାର୍ଟର ଭଳିଆ ନି ସେ, ଯା ସାଦା ସିମ୍ପଲ୍ ଏନ୍ତା ଗୁଡ଼ା ଖାଲି କେଚ୍ କେଚ୍ ହେଇଛେ। ଧାନ ବୁଇଲା ସୁଇଲ୍ ମାନେ ସବୁ ଇନ ଅଛି। ତ ଚାରିଟା ଲକ୍ କରିଦୁ, ସବୁ ମେସିନ୍ ଇନ ରହଲା, ପଛେ ଆମ ଖାଇ ଖୁଇକିନା ବଢ଼ିଆ ଯିଉଁ ତାଲି। ସୋ ଫାଇନାଲି ଆମେ ଯେନ୍ତା ଘରକେ ଘରେ ଏବେ ମୁଇଁ ଅଛେ, କାଣା ବୋଲେ ଲାଇଟ୍ ଥ୍ରୁ ଯେନ୍ତା ଦେଖି ପାରୁଥିବ, ଲାଇଟ୍ ଆଉ ମୁଇଁ ଅଛେ ଇନେ। ତ ଏବେ ଆମର ଘର ନଜାରା କେନ୍ତା ଅଛି, ଚାଲ ଟିକେ ଦେଖିନେମା। ତ ଆଇଛୁଁ ଖାଇ, ତ ଖାଇ ଖାଇକିନା ଖାଇମା, ନି ଖାଇବାର ଦେଲେ, ବଟ୍ ଖାଇମା, ଲେକିନ୍ ଘର ନଜାରା ଟିକେ ଦେଖିନେମା। ତ ଚલો ଭଟାକି ଦେଖ, ଏଟା ଚନା ମାନେ ଅଛି, ତାହେଲେ ଯେହେତୁ ପର 2 ଦିନ ହେଲା କାମଟା ହେଇନଥିଲା, ଆଉ ଚୁନ ଚୁନା ଘରେ ମରାମରି ହେଇଛି। ଆଉ ଦେଖିନିଅ ଚାନ୍ଦୁଆ, ଏଇନା ଘରଟା ଫିଲ୍ଡଟା କିଛି ରିପେୟାରିଂ ନାଇଁ ହବାର। ଆଉ ସୋ ଆମର ଇଆଡ଼େ ବିହାଟା ଚାଲିଛି। ଦେଖିନିଅ। କାମର ତାର ଆଗର ଦିନ ଥିଲା ବିହା, ଆଉ କାମ ସରିଲା କି ଫିର୍ ଗୁଟେ ବିହା, ଗୋଟେ ବିହା ଲାଗି ରହିଛେ। ତ କହିଲା ଖାନା ପିନା କରୁ, ତାପରେ ଯିମା। ଗୀତ ଫାନ ବାଜିଲେ ପଛେ କିଛି ଶୁଭେନି। ଫାଇନାଲି ଆମେ ଗାଧି ଗୁଧା କିନା ପଲେଇ ଆଇନୁ। ଦେଖି ପାରୁଥିବ, ଫାସେଡ଼ ଛକରେ ହେଇଛେ ଏନ୍ଏଚ୍, ଆଉ କାଁ ଥିଲେ ବୋଲେ ଭାଇଟା କିଣି ଯାଇଛେ ବଏଲର, ତ ସେଥିଲାଗି ମୁଇଁ ପଲେଇ ଆଇଛେ। ଆଉ ମୁଇଁ ତ ଗାଧି ପାଧି ରେଡ଼ି ହେଇଯାଇଛେ। ଆଉ ଭାଇଟା ଦେଖ, ଇନ ସେ ଯେନ୍ତା କି ତାମିଲ ଯାଇଥିଲା ଭାଇଟା ଆସିଛେ, ଏଇନ ଅଛି। ଦେଖ, ଏଇଟା ଗୋଟେ ବ୍ଲଗ ବନଉଛେ। ହଁ। ଯେନ୍ତା କି ଆମର ଦୋସ୍ତ। ହଁ। ଆରେ ବାବା! ଯେନ୍ତା କି ବ୍ଲଗ ବନାସନ୍, ତମର ନାଁ ଟିକେ କହିଦିଅ ଦା। ମୋର୍ ନାଁ ତେନ୍ଦୁ। ତେନ୍ଦୁ। ତେନ୍ଦୁ? ହଏ, ହଏ। ଯେନ୍ ଏସନ୍ କହୁଥିଲୁ। ତ ଗାଇସ୍, ଗାଇସ୍, ଇଟା ହଉଛେ ଆମର ଜେକେ ଜାକ୍ସି ବ୍ଲଗ। ବ୍ଲଗର, ବ୍ଲଗ। ନାଇଁ, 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 ଠିକ୍ ଅଛେ, ଦେଖ, ଜେକେ ଜାକ୍ସି ବ୍ଲଗର। କ୍ୟାମେରା ସାମନା, କ୍ୟାମେରା ସାମନାରେ କଲେ ସିନା। ମୋର ଗର୍ଲଫ୍ରେଣ୍ଡ ହେବା। ଦେଖ। କଲେଜ ଛୁଟି ହେଇଛେ ପରେ। କଲେଜ ଛୁଟି ହେଇଛେ। ମୋର ଲାଇଫ ପାର୍ଟନର। ଆମର କଲେଜ ଛୁଟି। शाबाश बेटा। ଦେଖିନ? କଲେଜ ଛୁଟି ଦେଖ, କଲେଜ ବାଲେ ଅଛେ। Life partner, life partner. ଇଟା ସବୁ ଲାଇଫ ପାର୍ଟନର ସବୁ ଫେକ୍ ଇଟା। Life partner. ଇଟା ସବୁ ଲାଇଫ ପାର୍ଟନର ସବୁ ଫେକ୍ ଇଟା। Life partner. ये बड़ी अच्छी बात कही आप। ଖାଲି କାଣା ଦରକାର? ଦୁନିଆରେ ଖାଲି ପଇସା ଦରକାର ମୋର ଭାଇ ମାନେ। ଓନ୍ଲି ପଇସା। ଭାଇର ଲୁକ୍ ଟିକେ ଦେଖମା, ତାମିଲ ଷ୍ଟାଇଲ୍ ବ୍ରୋ, ସେଲଫି, ୟେସ୍। ତ ଗାଇସ୍, ଆମର ଫାର୍ଷ୍ଟ ତ ଏଇଥର ହେଲା ଏନ୍ଏଚ୍, ଆଉ ରଙ୍ଗ ବି ମାରିଦେଲେ ନ ସାଇଡ୍ ସାଇଡ୍। ଦେଖ, ମୋର ବାଇକଟାକେ ଦେଖ, ଖରାରେ ଛାଡ଼ି ଦେଇଛେ, ଦେଖ ସେ ମନସା କେନ୍ ଯାଇଛେ। ଏ ବ୍ଲଗର ଭାଇ କାଇଁ ଗଲା? ଆରେ କାଇଁ ଗଲା? ଦିଶବା ନି ଯେ। ସୋ ଫାଇନାଲି ଗାଇସ୍, ଯେନ୍ତା କି ଫାସେଡ଼ ଛକରୁ ଫିରି ଫୁରା କରି ଏବେ ଖାନା ପିନା କରିକି ରେଷ୍ଟ ନେଇ କରି ଏବେ ଟାଇମ୍ ହେଲାନ 3:30, ମାନେ 4ଟା ପାଖି ହେଲାନ, ଆଉ ମୁଇଁ ଏବେ ଆସିଛେ ଖେତ୍କେ ବୁଲି। ତ କାଁ କରବ, ବୁଲବାକେ ପଡୁଛେ ନା, ତ ଜିମ୍ମେଦାରୀ ଆଉ ଛାଡ଼। ତ ଏବେ ମୁଇଁ ଆସିଛେ ଖେତ୍କେ, କାଣା କଲେ ଆମର ଧାନ ମାନେ ଯେନ୍ତା କି ସକାଲୁ ଉଷ ମାରିଥିନୁ, ଆଉ ପାଏନ୍ ମାନେ ଟିକେ ହେତେ ନାଇନ। ତ ଏଇଟା ଯେନ୍ତା କି ପାଏନ୍ ଅଛି, ଆଉ ଏଇଟା ଯେନ୍ତା ପାଏନ୍ ଲଗା ହେଇଥିଲା, ଏଇ ଡୁଲିଟା ଯେନ୍ତା କି ଆମ କସନ ପଲା ଗାଡ଼ି, ତ ଏଇଟା ଆମରଟା ପାଏନ୍ ମାନେ ନାଇନ। ଆଉ ମୁଇଁ ଏବେ ଆସିଛେ କାଣା କି ବୋଲେ, ଗାଇସ୍, ମୋର ଇନଷ୍ଟା ଆଇଡି ଯେନ୍ତା କି ନି ଜାନବ ବୋଲେ, ଦେଖ ସ୍କ୍ରିନ୍ ଦେଇ ଦେଇଛେଁ, MJ official, MJ କିଷାନ ଅଫିସିଆଲ, ଯେନ୍ତା କି ମୋର ଇନଷ୍ଟା ଆଇଡି ନା। ତ ଯ ଆଉ ସେନେ ଯେନ୍ତା ଇନଷ୍ଟା ଆଇଡି ଯେନ୍ତା ଦେଖିନିଅ, ଏମଜେ କିଷାନ ଅଫିସିଆଲ, ସେନେ ଯେନ୍ତା କି ସର୍ଟ ଆଏସି, ମିନି ବ୍ଲଗ ଆଏସି, ଆଉ ଏନ୍ତା ସର୍ଟ ରେଞ୍ଜର ଯେନ୍ତା କି ଆମର ଭିଡିଓଟା ମାନେ ଆଏସି। ଏବେ ମୁଇଁ ଚାଲୁଛେଁ ଆରେ, ତ ସେଥିର୍ଲାଗି କ୍ୟାମେରାଟା ଟିକେ ଟିକେ ଜଷ୍ଟ ହଲୁଛେ। ଆଉ ବଗ୍ ମାନେ ଯେନ୍ତା କି ମୋର ହାଲତଟା ପୁରା ଖରାପ କରିଦେଲେନ। କାଣା ବୋଇଲେ ଖାଲି ହଉଛନ୍ ଗଛ ବସି ଦଉଛନ୍, ପୁରା ଲେବେଡ଼ା ଲୁବେଡ଼ା ଦଉଛନ୍, ଗଛ ମାନେ ଭାଙ୍ଗି ଭୁଙ୍ଗା ଯାଉଛେ। ଆଉ ଏଇଟା ଯେନ୍ତା କି ମାନେ ସକାଲେ ଯେନ୍ତା ଉଷ ମାନେ ଏଇଟା ଏଟା ଏକଡ଼େ ହେବା, ଏଟା ଏକଡ଼େ ହେବା, ଦୁଇ ଏକଡ଼ ଉଷ ମାରନୁ। ମିନିମମ୍ ପାଞ୍ଚ ପାଞ୍ଚ ଢୋଲ ମାରଲେ 10 ଢୋଲ ଯେନ୍ତା କି ଉଷ ମାରନୁ ପୁରା। ଆଉ ତାପରେ ହେଟା ଉଷ ମାରନୁ ଜଷ୍ଟ, ଆଉ ଟିକେ ହେନା ଯାଇକିନା ହେଟା ଅଟକିଥିନି, ମୁଇଁ ଯେନ୍ତା କି ଉଷ ମାରିକିନା ଜଷ୍ଟ ଏଟା ଇ ଭିଡିଓଟା ଯେନ୍ ଦେଖୁଛ, ଇ ଭିଡିଓଟାକେ ମୁଇଁ ଷ୍ଟାର୍ଟିଂ କରିଥିନି, ତ ଯେନ୍ତା କି ଦେଖିଥିଲ।